ଜୁହାର, ମୁଇଁ ଯଶସ୍ୱିନୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ କିଚେନ୍‌କେ। ଆଏଜ୍ ଆମେ ବନାମା ଗଧପୁନ୍ନି ଶାଗ୍, ଯେନ୍ଟାକି ଖପରି ଶାଗ୍ ବି କହେସନ୍। ତ ଦେଖୁନ୍, ଶାଗ୍‌କେ ମୁଇଁ ଇନ ସଫା କରି ବାଛି କରି ରଖିଛେଁ ଆଉ ତାକେ ମୁଇଁ ସଫା କରି ଧୁଇ ବି ଦେଇଛେଁ। ତ ଚାଲୁନ୍, ଶାଗ୍ ରାନ୍ଧବାର୍ ଲାଗି ଆମକୁ ଆଉ କାଣା କାଣା ଲାଗ୍ବା, ଆମେ ସବୁ ଦେଖମା। ଦେଖୁନ୍, ମୁଇଁ ଇନ କଖାରୁ ବରି ନେଇଛେଁ ପାଞ୍ଚ ଛଅଟା, ତିନିଟା ଶୁଖା ମିର୍ଚାକେ ଖଣା କରିକରି ରଖିଛେଁ, ପାଞ୍ଚ ଛଅ କୋର୍ ଲେସୁନ୍‌କେ ଏନ୍ତା କାଟିକରି ରଖିଛେଁ, ଆଉ ଗୁଟେ ଉଇଲ୍‌କେ ଏନ୍ତା ପତଲା ପତଲା କରି କାଟିକରି ନେଇଛେଁ। ପହେଲା ଆମେ କରେଇ ଗରମ କର୍ମା। ଏଥିରେ 1 ଚାମଚ ତେଲ୍ ପକାମା। ଏଇଟା ମୁଇଁ ରିଫାଇନ୍ ତେଲ୍ ନେଇଛେଁ, ଆପଣମାନେ କେନ୍ସି ବି ତେଲ୍ ଇନ ନେଇପାରବେ। ତେଲ୍ ଗରମ ହେଇଗଲା ପରେ ଆମେ ଏଥିରେ ବରିକେ ଦେଇକରି ବରିକେ ଆମେ ଲୋ ଫ୍ଲେମ୍‌ରେ ଲାଲ୍ ହେବାର୍ ତକ୍ ଭାଜ୍ମା। ବରିଟା ଦେଖୁନ୍, ଭାଜି ହେଇଗଲାନ। ଏଛେନ୍ ଆମେ ତାକେ ଗୁଟେ ପ୍ଲେଟ୍‌ରେ କାଢ଼ିଦେମା। ଫେର୍ ସେ କରେଇରେ ଆମେ ଆଉ 1 ଚାମଚ ରିଫାଇନ୍ ତେଲ୍ ପକାମା। ତେଲ୍ ଗରମ ହେଇଗଲା ପରେ ସୁର୍ଷୋ 1 ଚାମଚ ପକାମା। ଦେଖୁନ୍, ମୁଇଁ ଇନ ଟିକେ ଖାପି ଦେଇଥିଲି, ସୁର୍ଷୋଟା ବାହାରକେ ନି ଛିଚିରବା ବୋଲି। ସୁର୍ଷୋ ଫୁଟିଗଲା ପରେ ଆମେ ଏଥିରେ ଉଇଲ୍ ଦେଇକରି ଉଇଲ୍‌କେ ଟିକେ ବାଗିର୍ ଭାଜିଦେମା। ଉଇଲ୍ ଏତ୍କିରିର୍ ଭାଜି ହେଲା ପରେ ଆମେ ଏଥିରେ ଲେସୁନ୍ ଆଉ ମିର୍ଚା ଦେମା। ଇତାକେ ବି ଆମେ ଟିକେ ଭାଜିଦେମା। ଆପଣମାନେ ତ ଜାନିଥିବେ, କେନ୍ସି ବି ଶାଗ୍ ଭଜା ବନାଲା ଟାଇମ୍‌ରେ ପିଆଜ୍ ଲେସୁନ୍‌କେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ନି ଭଜା ଯାଏ। ତ ଦେଖୁନ୍, ଏତ୍କିରିର୍ ଭାଜି ହେଲା ପରେ ଆମେ ଏଥିରେ ଶାଗ୍‌କେ ପକାମା। ଏଛେନ୍ ଆମେ ତାକେ ଭଲ୍ କରି ମିଶେଇ ଦେମା। ଶାଗ୍ ଦେଲା ପରେ ସାଙ୍ଗେ ସାଙ୍ଗେ ଇନ ମୁଇଁ ନୁନ୍ ନି ଦେବାର୍। ଯଦି ପହେଲାନୁ ଶାଗ୍‌କେ ଦେଖିକରି ନୁନ୍‌ଟା ଦେଇଦେବେ ହେଲେ, ସିଝିଗଲା ପରେ ସେଟା ବହୁତ କମ୍ ହେଇଯାଏସି ଆଉ ବେଶୀ ନୁନିଆ ବି ହେଇଯାଏସି। ଏଛେନ୍ ଆମେ ତାକେ କଭର୍ କରିକରି 2 ମିନିଟ୍ ଲାଗି ଛାଡ଼ିଦେମା ମିଡ଼ିୟମ୍ ଫ୍ଲେମ୍‌ରେ। 2 ମିନିଟ୍ ପରେ ଦେଖୁନ୍, ଶାଗ୍ ଇନ ଦରସିଝା ହେଇଗଲାନ। ତ ଏଛିନି ଆମେ ଏଥି ସ୍ୱାଦ ଅନୁସାରେ ନୁନ୍ ଦେମା, ଆଉ ଇତାକେ ଭଲ୍ କରି ମିଶେଇ ଦେମା। ଦେଖୁନ୍, ମୁଇଁ ଭଲ୍ କରି ମିଶେଇ ଦେଲିନ। ଫେର୍ ଏଛିନି ଆମେ ଇତାକେ କଭର୍ କରିକରି ଆଉ 2 ମିନିଟ୍ ଲାଗି ମିଡ଼ିୟମ୍ ଫ୍ଲେମ୍‌ରେ ଛାଡ଼ିଦେମା। ଇ ଶାଗ୍‌ରୁ ଯେନ୍ ପାନିଟା ବାହାରବା, ଏଥିରେ ଶାଗ୍ ଆମର୍ ଭଲ୍ କରି ସିଝିଯିବା। 2 ମିନିଟ୍ ପରେ ତାର୍ କଭର୍ ଖୋଲିକରି ଆମେ ଇତାକେ ଚେକ୍ କର୍ମା। ଦେଖୁନ୍, ଇଥିରୁ ଟିକେ ଟିକେ ପାଏନ୍ ବି ବାହାରି ଯାଇଛେ ଆଉ ଶାଗ୍‌ଟା ଭଲ୍ କରି ସିଝି ଯାଇଛେ, ଦେଖିପାରୁଥିବେ। ଆଉ ବେଶୀ ସିଝିଗଲେ ଶାଗ୍ ଖାଇବାର୍ ଲାଗି ଭଲ୍ ନି ଲାଗେ। ତ ଇ ଟାଇମ୍‌ରେ ଆମେ ଏଛେନ୍ ଭାଜି କରି ରଖିଥିଲା ବରିକେ ପକେଇ ଦେଇକରି ଇତାକେ ଭଲ୍ କରି ମିଶେଇ ଦେମା। ଦେଖୁନ୍, ଟେଷ୍ଟି ଆଉ ହେଲ୍ଦି ଗଧପୁନ୍ନି ଶାଗ୍ ଭଜା ଆମର୍ ଖାଇବାର୍ ଲାଗି ରେଡ଼ି ହେଇଗଲା। ଆପଣମାନେ ତାକେ ଗରମ ଗରମ ପଖାଲ୍ କିମ୍ବା ଭାତ୍ ସାଙ୍ଗେ ଖାଇପାରବେ। ଏଇଟା ବହୁତ ହି ହେଲ୍ଦି ଶାଗ୍‌ଟିଏ। ଯଦି ଆଜିର ରେସିପିଟା ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଲାଇକ୍ ଆଉ ସେୟାର କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଚ୍ୟାନେଲରେ ଯଦି ଆପଣମାନେ ନୂଆ ବେଲେ ତଲେ ଥିବା ସବସ୍କ୍ରାଇବ୍ ବଟନ୍‌ରେ ପ୍ରେସ୍ କରିକରି ସବସ୍କ୍ରାଇବ୍ କରିଦଉନ୍। ଆଉ ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରିଦଉନ୍।